ପିଲେ, ଆଜି ଆମେ ଜାଣମା ତମର କେତେ ରିଜନିଂ ଟେଷ୍ଟ କର୍ମା, ହେଲା? ରିଜନିଂ କାହାର କେତେ, ମ୍ୟାଥ୍ ମାନେ ଗଣିତରେ କିଏ କେତେ ଏକ୍ସପର୍ଟ ଅଛ ଜାଣମା। ତ ପ୍ରଶ୍ନ ହେଲା, ଦେଖ, 5 ଯୁଗ 3 ସମାନ କେତେ ହେଲା? 16। ଇନ 16 କରାହେଇଛେ। ସେନ୍ତା 6 ଯୁଗ 4 ସମାନ 20। ଏବଂ ପ୍ରଶ୍ନ ହେଲା କାଣା? 8 ଯୋଗ 5 ସମାନ କେତେ? ମାନେ ଇଟା ଯେନ୍ତା କେନ୍ତା 5 ଯୁଗ 3 କରି କରି 16 ହେଲା, ହେଲା? 5 ଯୋଗ 3 କେତେ ହେସି? 8 ହେସି। କିନ୍ତୁ ଇନ ରିଜନିଂ କରି କରି କାଣା ତମର ଦିମାଗକେ ଟିକେ ଇଏ କରବାର୍ ଲାଗି କାଣା କରାହେଇଛେ? 16 ଲେଖା ହେଇଛେ। ସେନ୍ତା 6 ଯୁଗ 4 କେତେ ହେସି? 10। 6 ଯୁଗ 4 କେତେ ହେସି? 10। 10 ହେସି। କିନ୍ତୁ ଇନ ଲେଖା ହେଇଛେ କେତେ? 20। 20। କେତେ ଲେଖା ହେଇଛେ? 20 ଲେଖା ହେଇଛେ। ହଁ। ସେନ୍ତା ଇନ ଯେନ୍ତା 5 ଯୁଗ 3 ସମାନ 16, 6 ଯୁଗ 4 ସମାନ 20, 8 ଯୁଗ 5 ସମାନ ଡ୍ୟାସ୍। ଇ ଖାଲି ଜାଗାରେ ଆମେ ଭରବାର ଅଛି। ସେଥିର୍ଲାଗି ବୋଲେ ତମକେ କାଣା ଦିଆ ହେଇଛେ? ତମକେ କାଣା ଦିଆ ହେଇଛେ? ଅପସନ୍ ଦିଆ ହେଇଛେ। କ ରେ ଅଛେ 22 ହେବା, ଇନ 22 ହେବା କେଁ? ଖ 24 ହେବା କେଁ? ନି କରେ। ଗ 26 ହେବା କେଁ? ଘ 28 ହେବା କେଁ? ଇଥିର୍ ଭିତରୁ କେନ୍ଟା ହେବା? ଆଉ ଯଦି ହେଇଛେ, ଇନ ମନେକର ଯେନ୍ଟା ବି ହେଲା, କେଁ ହେଲା ଯେ ହେଲା, ସେଟା ଆମକେ କହେବାର ଅଛି। ତ କିଏ କହିପାରବ? ଆମେ ଜଣେକେ ଡାକମା। ଆସ, ଯେ ଜାଣବ ଆସ, ଆସ। ଲିଲିମା, ଚକ୍ ଆନ, ଚକ୍ ଆନ, ଚକ୍ ଆନ। ବହୁତ ସୁନ୍ଦର। ଇନ ଯେନ୍ତା 5 ଯୁଗ 3, ପହଲା ଲେଖ ତମେ ଆନ୍ସର, ଇଥିର୍ ଭିତରୁ କେନ୍ଟା ହେବା ତମେ ଲେଖମା ଇନ। ଲେଖିଦିଅ ଆନ୍ସର। ବହୁତ ସୁନ୍ଦର। କେତେ ହେଲା? 26। କେତେ ହେଲା? 26। 26 ହେଲା। 26 କେଁ ହେଲା ଯେ ହେଲା? ଲିଲିମା କହେବେ। ଇନ କେଁ ହେଲା ଯେ ହେଲା 16? କହ। କହେମି ଇଟା? ହଁ, କହ। କେଁ ହେଲା ଯେ ହେଲା ଇଟା? ଇ 5 3 କେ ମିଶେଇ ଦେଲେ 8 ହେବା। 5 3 8 ହେବା। 8 ଲେଖ। ଇନ ଲେଖମା 8। ହଁ, 8 ଲେଖଲା। 8। 8, ତାପରେ 5 ମିଶେଇ ଦେମା। 8 କେ 9, 10, 11, 12, 13 ହେଲା। 13 ହେଲା। ହଁ, ଠିକ୍ ଅଛି। 9, 13, ଆଉ 3, 13 କେ 14, 15, 16। 16। ଇନ 16 ହେଇଗଲା। ହଁ, ଯୋଗ କରିଦିଅ। ଇନ ଭଲ୍ କରି ଲେଖ ନ, ଏଟାକେ ଭଲ୍ କରି ଲେଖ। ଇନ 13 ଲେଖ। 13। ଯୋଗ 3, 16। ଇନ ଯୋଗ ଚିହ୍ନା 16। ଇଟା ଇଏ କହେଲେ କାଣା ବୋଇଲେ, 5 ଆଉ 3 କେ ମିଶାଲେ କେତେ ହେଲା? 8। 8ରେ ତାପରେ କାଣା କଲେ? 5 କେ ମିଶେଇ ଦେଲେ, 8 5 13। 13 ଫେର୍ 3 ମିଶେଇ ଦେଲେ କେତେ ହେଲା? 16। 13 3 କେତେ? 16। ସେନ୍ତା ଏଇଟା କରି ଦେଖ, ହଉଛେ କାଁ? 6 4 10। ଠିକ୍ ଅଛେ, 10 ଲେଖିଲେ। ଆଉ 6 କେ ଯୋଗ କରିଦେଲେ। ହଁ, କେତେ ହେଲା? 16। 6 କେ 6, ନା 16 ହେଲା। 16 ହେଲା, ବଢ଼ିଆ, ବହୁତ ସୁନ୍ଦର। ଆଉ 4 କେ ଫେର୍ ଯୋଗ କରିଦେଲେ। ଫେର୍ ଯୋଗ କରିଦେଲା 4 କେ। 0 ଲେଖିଦେନି। ହଁ। 2, 20 ବାହାରି। 20 ବାହାରିଗଲା, ଭେରି ଗୁଡ୍, ବଢ଼ିଆ ହେଲା। ଆଉ ଏଇଟା ବି କର। 8 5 13। 8 5 13 ହେଲା। 13ରେ 8 କେ ଯୋଗ କରିଦେବେ। 13ରେ 8 କେ ଯୋଗ, ଏଇ ଯେନ୍ ବାହାରଲା 8 କେ 5 ମିଶେଇ ଦେଲା, 13 କେ ଯୋଗ, ହେଇଗଲା 13। ତାପରେ 8 କେ ଆମେ କାଣା କଲା? ଯୋଗ କଲେ। କେତେ ହେଲା? 21। କେତେ ହେଲା? 1, 2, 21 ହେଲା। 21 ହେଲା। 21ରେ ପୁଣି କାଣା କରିଦେମା? ସେ 5 କେ ଯୋଗ। ଯୋଗ କରିଦେଲା। 5 1 6, 2 କେ 2। ଭେରି ଗୁଡ୍, ବହୁତ ସୁନ୍ଦର। ତାଲି, ବଢ଼ିଆ ସୁନ୍ଦର। ଆଉ କେନ୍ ଉପାୟରେ, ଅଲଗା ଉପାୟରେ କିଏ ଜାଣିଛ କାଁ? ଅଲଗା ପ୍ରକାର ହେବା କାଁ ଜାଣିଛ? ଅଲଗା ହିସାବେ ଆସ, ଡଷ୍ଟର ଧରିକରି ଆସମା। ଇଏ ବତାବେ ଅଲଗା ହିସାବେ, ତାର ରିଜନିଂ ବତାବେ। ସେଟା ଲଗେଇକରି ଆସ। ଏବେ ନିହାରିକା କାଣା କରବେ? ତାଙ୍କର ଇ ଉତ୍ତରକେ, ଇ 26 କେନ୍ତା କରି ହେଲା, ସେ ଅଲଗା ହିସାବେ ବି ବତାବେ। ଚଲ ବତ। ହଁ, ଇନ କର, ପହଲା କର। 5 3 8 ହେଲା, କହବ ନା? କହ, 5 3 8 ହେଲା, ତାପରେ? 8, ତାପରେ 8 କେ ଗୁଣନ କରମି। ହଁ, କେତେରେ ଗୁଣନ କଲ? 2ରେ। ବଢ଼ିଆ, ସୁନ୍ଦର। 8 ଦୁଣେ କେତେ ହେବା? 16। ବଢ଼ିଆ, ବଢ଼ିଆ। 16 ହେଲା, ବଢ଼ିଆ। ଇଏ କାଣା କଲେ ଦେଖ, 5 ପ୍ଲସ୍ 3 ଇକ୍ୱାଲ୍ ଟୁ 8 ହେଲା, ସମାନ 8 ହେଲା। 8ରେ କାଣା କରିଦେଲେ? 2 କେ ଗୁଣନ କରିଦେଲେ, 8 ଦୁଣା 16। ଏଇଟା କର ତୁମେ ଏଥର। 6 4 10, 10ରେ ଆମେ କାଣା କରିଦେମା? 2 କେ ଗୁଣନ କରିଦେମା, 10 ଦୁଣା 20। ବଢ଼ିଆ, ସୁନ୍ଦର। 8 5 13 ଗୁଣନ 2, 13 ଦୁଣେ 26। ତାଙ୍କର ଲାଗି ବହୁତ ସୁନ୍ଦର। ତାହେଲେ ତ ଦୁଇଟା ପ୍ରକାର ଆମେ ଇହାଦେ କାଣା ରିଜନିଂ ଜାନବେ। ଦେଖ, ଯେ ଯେନ୍ତା କଲା ରାଇଟ୍ ହେ, ଯେ ଯେନ୍ତା କଲା ରାଇଟ୍ ହେ। ଜାଣିପାରିଲା କି ନି? ଇଟା ବି ରାଇଟ୍ ହେ। କାଣା କଲେ ସେ? 5 ଯୁଗ 3 8 ହେଲା, 8ରେ କାଣା କରିଦେଲେ? ସବୁଥିରେ ତାର ମାନେ 2 2 ଗୁଣନ, ଯେନ୍ ଯୋଗଫଲ ବାହାରବା ସବୁଥିରେ 2 ଗୁଣନ କରିଦେଲେ। ତ ଉତ୍ତର କେତେ ବାହାରି ଯିବା ଇନ? 26। 26। କେତେ ମା? 26। ଇଟା କୁହାଯାଏସି କାଣା? ରିଜନିଂ। କାଣା କୁହାଯାଏସି? ରିଜନିଂ ବୋଇଲେ କାଣା? ମାନେ ଉତ୍ତର ଅଲଗା ଅଛେ, ନେଲା 5 ଯୁକ୍ତ 3 ସମାନ ଇନ କେତେ ହେବାର କଥା? 8 ହେବାର କଥା। କିନ୍ତୁ 8 ନି ଦେଇକରି ତମର ମାଇଣ୍ଡକେ ଟିକେ କାଣା କରବାର ଲାଗି? ଇଆଡ଼େ ସିଆଡ଼େ ଖେଲାବାର ଲାଗି କାଣା କରି ରିଜନିଂ ଦିଆ ହେଇଛେ। ତ ଇ ସୂତ୍ର ଜାଣି ପାରଲା? ତ ଇଟା ବି ରାଇଟ୍ ଥିଲା, ଯେନ୍ଟା ଲିଲିମା କଲେ ପହଲାରୁ କାଣା କଲେ? 5 3 8, 8ରେ ଫେର୍ କାଣା କରିଦେଲେ? 5 ଯୁଗ କଲେ, ଫେର୍ ଯୁଗ 3 କଲେ, ଇଟା ବି ରାଇଟ୍ ଥିଲା। ସେହି 26 ହିଁ ବାହାରିଥିଲା ଯେ ଯେନ୍ତା କଲା। କିନ୍ତୁ ଇମାନେ ଯେନ୍ଟା ନିହାରିକା କଲେ, ସେଟା କାଣା ଇଜିଟା, ଜଲ୍ଦି ହେଇଯାଉଛେ। ଦେଖ, 5 3 8, 8ରେ 2 କରିଦେଲା। ଆମକେ କାଣା ହେସି, ଟାଇମ୍ ଯେତେବେଲେ କି ଆମେ କେନ୍ ଏକ୍ଜାମଟେ ଦେଇ ଦେଇ ଆସୁ, ଜଲ୍ଦି ଜଲ୍ଦି କରବାର ଥିସି କିନି, ଇନ ସାଙ୍ଗେ ସାଙ୍ଗେ ଭାବି କରି ତମକେ କହବାର ଥିବା, ହେନ ଜହ ଟାଇମ୍ ନି ଦିଅନ୍ ତମକେ। ବୁଝିପାରିଲା? ତ ବହୁତ ସୁନ୍ଦର, ଇଟା ଗୁଟେ ଥିଲା କାଣା? ରିଜନିଂ କ୍ୱେଶ୍ଚନ। ବୁଝିହେଲା? ହଁ କି ନାଇଁ? ବହୁତ ସୁନ୍ଦର।